ଦର୍ଶକ ବନ୍ଧୁ, ମୁଇଁ ବର୍ତ୍ତମାନ ଅଛେଁ ଏଟା ବୁଡ଼ି ଅଞ୍ଚଳ ଭିତରେ ଖୁଟପାଲି ଗାଁରେ। ମୁଇଁ ଆପଣଙ୍କୁ ଗୁଟେ ଦୁଃଖଦ ଘଟଣା ଆପଣମାନଙ୍କୁ ଦେଖାଉଛେଁ। ଦେଖୁନ୍ କି ଇ ଯେନ୍ ଘର୍ ଅଛେ, ଇନ ଦୁଇ ତିନିଟା ପରିବାର ଥିଲେ, ତାଙ୍କର କୌଣସି କାରଣରୁ ପେମେଣ୍ଟ ପତର ବାକିଆ ବି ଅଛେ ତାଲ୍ ବୋଲି କହୁଥିଲେ। ସେମାନେ ଏଇ ଜାଗାରେ ଥିଲେ, ଆଜି ଇନକରେ ଯାଇଛନ୍ ବାହାରକେ। ତ ଦେଖବାର୍କେ ଗଲେ ଆଜି ସକାଲୁ ଏକା ପାଣିଟା ଏଟା ଭରି ଗଲାନ। ଲୋକଙ୍କର କହେବାର୍ ହିସାବେ ପାଣି ତ ବଢ଼ି ଚାଲିଛେ, କିନ୍ତୁ ବହୁତ ଦୁଃଖ ହେ, କିଏ ଥଇଥାନ ବା ଏମାନଙ୍କର ଯେନ୍ ବକିଆ ପେମେଣ୍ଟ ନି କରିକରି ପାଣି ବାନ୍ଧବାରଟା ଆଉ ପାଣି ଟୁଙ୍ଗେଇ ଦେବାରଟା, ଏଟା ବିଲକୁଲ ଠିକ୍ କଥା ନାଇଁ ସେ। ସରକାରକେ ମୁଇଁ ନିବେଦନ କରୁଛେଁ କି ଯେନ୍ ଭଳିଆ ଡିମଡିମି ପିଟୁଛନ୍ କି ଆମେ ଲୋକଙ୍କର ହିତରେ କାମ କରୁଛୁଁ, ଲୋକର୍ ଲାଗିର୍ କାମ କରୁଛୁଁ, ତ ଏଇ ଭଳିଆ ଜୋର ଜବରଦସ୍ତ ପାଣି ବାନ୍ଧିକରି ଲୋକଙ୍କୁ ବୁଡ଼େଇକରି ମାରବାରଟା ବା ପେମେଣ୍ଟ ପତର ବାକିଆ ରଖିକରି ଲୋକଙ୍କୁ ହଇରାଣ କରବାରଟା, ଏଟା କେତେ ଦୂର ଯୁକ୍ତିଯୁକ୍ତ, ଆପଣମାନେ ବିଚାର କରବେ। ନିହାତି ଆଜିର୍ ଘଟଣାକେ ତ ଆମେ ପୁରା ନିନ୍ଦା କରୁଛୁଁ, କାରଣ ଯାହା ବି ହଉ, ପହଲା ହଉଛେ ଥଇଥାନ, ତାପରେ ତାକର ଯେନ୍ ବକିଆ ଅଛେ, ଯାହା ପେମେଣ୍ଟ ପତର ବକିଆ ଅଛେ, ଏଟା ଦେଇଦେବାର କଥା। ଦେଖୁନ୍, ଭାଇଟା ଯାଉଛନ୍ ପୁରା ଏତେ ପାଣି ଭିତରେ, ତାକର ଘରେ ଥିଲେ ତେଲ୍। ଆଉ ଏନ୍ତା ତାମାନେ ଦୁଃଖଦ ଘଟଣାକେ ନେଇକରି ସରକାର ଯଦି ନୀରବ ଦ୍ରଷ୍ଟା ହେବା, ଲୋକଙ୍କର ଉପରେ ଯଦି ଅନ୍ୟାୟ କରବା, ତାହେଲେ ଇନୋ ବୋଲିକାର ଦୁଃଖଦ ଘଟଣା କିଛି ନାଇଁନ। ତଥାପି ମୁଇଁ ଚେଷ୍ଟା କରୁଛେଁ ଭିତରକେ ଟିକେ ଯିବାର୍ ଲାଗି, ଯେହେତୁ ଭାଇଟେ ସାମାନ ବାହାର କରୁଛନ୍, କିଛି ସାମାନ ବୋଧେ ଭିତରେ ଅଛେ ତେଲ୍। ବିପଦ ସଂକୁଲ ହେଲେ ବି ମୁଇଁ ଚେଷ୍ଟା କରୁଛେଁ ଆପଣମାନଙ୍କୁ କିଛି ଦୃଶ୍ୟ ଦେଖାମି। ଅତି ଭୟାନକ ଦୃଶ୍ୟ ହେଇଛେ, ଭିତରକେ ଯିବାରଟା ବି ମୁସ୍କିଲ। ଅକଲିଆ ଲୋକ୍ କେତେବେଲେ ପାଣିରେ ପଡ଼ିଗଲେ ମାନେ ବହୁତ କ୍ଷୟକ୍ଷତି ହେବାର ବି ସମ୍ଭାବନା ଅଛେ। ଭାଇଟେ ତ ଭିତରକେ ଯାଇଛନ୍, ମୁଇଁ ତଥାପି ଚେଷ୍ଟା କରୁଛେଁ ଆପଣମାନଙ୍କୁ କିଛି ଦୃଶ୍ୟ ଦେଖାବାର୍ ଲାଗି। ଆପଣମାନେ ଦେଖିପାରୁଥିବେ କି କେତେ ଭୟାନକ ଦୃଶ୍ୟ ହେ କି ଏମାନଙ୍କର ବକିଆ ପାଉଣା ଦେଖୁନ୍, କେନ୍ ଭଳିଆ ବାଲ୍ଟି ପଡ଼ିଛେ, ସବୁ ସାମାନ ପତର ଅଛେ ତାଲ୍। ଘର ଦୁଆର ଆପଣମାନେ ଦେଖିପାରୁଥିବେ କି ଇ ଭଳିଆ ଗୁଟେ ଅମାନୁଷିକ କାମ ସରକାର ଦ୍ୱାରା ହେବାରଟା। ଆପଣ ଦେଖୁନ୍, ମୁଇଁ ଆପଣମାନଙ୍କୁ ପୁରା ଦୃଶ୍ୟଟା ଦେଖଉଛେଁ କି ଅତି ଦୁଃଖଦ ଘଟଣା। ଇ ଘଟଣାଟା କେନ୍ତା କରି ସରକାର, ଦେଖୁନ୍, ସେ ଭାଇଟା ଘରେ ପୁରା ସବୁ ସାମାନ ଅଛେ ତାଲ୍, ମାନେ ଘରରୁ କିଛି ବିସ୍ଥାପିତ ହେଇ ନାଇଁ ଥାଇ ତାଲ୍, ଘର ଭିତରକେ କିନ୍ତୁ ପାଣି ଢୁକି ଆସଲାନ। ଆପଣ ଦେଖୁନ୍, ଭାଇ ଭିତରକେ ଟିକେ ଗଲେ ଚଲବା। ତ ଦେଖୁନ୍, ଭାଇ ବି ଅଛନ୍, ଘର ବି ଅଛେ, ପରିବାର ଲୋକ୍ ଏତେ, ତାମାନେ ସାମାନ ପତର ବି ଦେଖୁନ୍ ସବୁ ଅଛେ ତାଲ୍। ମାନେ ଏତେ ଦୁଃଖଦ ଘଟଣା, ବୋଧହୁଏ ଏଇଟା ସାରା ଭାରତରେ ଏନ୍ତା ଗୁଟେ ଘଟଣା ନାଇଁ ଥିବା। ମାନେ ସରକାରର ନୀତି ନିୟମ, ସରକାରୀ କର୍ମଚାରୀମାନଙ୍କର କାମ କରବାର ଶୈଳୀ ଆପଣମାନେ ଦେଖୁନ୍। ଇନୁ ବୋଲିକରି ଆଉର୍ ଦୁଃଖଦ ଘଟଣା କାଣା ଅଛେ, ପରିବାରକେ ଜୋର ଜବରଦସ୍ତ ବାହାରକେ ଯିବାର୍ ଲାଗି ମଜବୁର କରି ଦିଆଯାଉଛେ, ଲୋକଙ୍କୁ ହଇରାଣ କରି ଦିଆଯାଉଛେ। ତ ଏଟା ଅତି ଦୁଃଖଦ ଘଟଣା ହେ। ମୁଇଁ ଏ ଭିଡ଼ିଓ ବାର୍ତ୍ତାରେ ମୁଇଁ ଆପଣମାନଙ୍କୁ ଗୁଟେ ମେସେଜ ଦେବାର୍ ଲାଗି ଚାହୁଁଛେଁ। ବର୍ତ୍ତମାନ ଯେନ୍ ଭାରତରେ ଡବଲ ଇଞ୍ଜିନ୍ର ସରକାର ଅଛେ, ଡବଲ ଇଞ୍ଜିନ୍ର ସରକାରରେ କେନ୍ ଭଳିଆ ଅମାନୁଷିକ ବିଚାରଧାରା ବଲାଙ୍ଗୀରରେ ଅଛେ, ଏଟା ଅତି ଦୁଃଖଦ ଘଟଣା ହେ। ମୁଇଁ ନିନ୍ଦା କରୁଛେଁ ଏଇ ଘଟଣାକେ। ଏଟା ସାରା ଭାରତ ବର୍ଷ ଲାଗି ଗୁଟେ ନିନ୍ଦାର କଥା ହେ। ଦେଖାଯାଉ ସରକାର ଇତାର ଉପରେ କେତେ ସଚେତନ ହେଇକରି କାମ କରୁଛନ୍, କେତେ ଡିମଡିମି ପିଟୁଛନ୍, ଆର୍ ଏତେ ଲୋକଙ୍କୁ ଯେନ୍ ହଇରାଣ ହରକତ କରୁଛନ୍, ଇତାର ଉପରେ ନିଶ୍ଚିତ ଭାବରେ ଆଗାମୀ ନିର୍ବାଚନରେ ପବ୍ଲିକ ତାର ଜବାବ ଦେବେ, ଇଟା ମୁଇଁ ଆଶା କରୁଛେଁ। ଆର୍ ନିହାତି ଭାବେ ଇ ଭିଡ଼ିଓଟାକେ ବହୁତ ମାତ୍ରାରେ ସେୟାର କରବେ, ଯେନ୍ତା କି ସରକାର ଉପରେ ଗୁଟେ ପ୍ରବଳ ଚଡ଼କ ରହେବା, ଆର୍ ଆଗାମୀ ଦିନରେ ଲୋକେ ତାର ଉଚିତ ଜବାବ ଦେବେ।